ଏ ହେ ବୁଆ ଗୋ, କେ ହେ ବୁଆ, ଚାବି ଦେଲାନ ରେ ବୁଆ ନାଇଁ। भाग, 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 भाग। मार साले को। शाबाश बेटा। राम राम भाइयों। चलो। अरे, अरे, बचा ले। ଜୟ ମା ସମଲେଇ, ନମସ୍କାର ଫ୍ରେଣ୍ଡ। ତ ଦେଖିପାରୁଥିବେ, ଆମେ ଗୁଟେ ନୂଆ ବ୍ଲଗ୍ ବନାବା ଲାଗି ଆଇଛୁ। ତ ଦେଖିପାରୁଥିବେ, ଆମର୍ ବଲଦ୍ ମକା ଜୁସ୍ ମେ ପକଉଛେ ନୂଆ ଲୋକ୍ ଲେଖେ। ତ ତାପରେ ଦେଖଲା, ଦେଖଲା, ତାପରେ ଜାନି ପାରଲା କି ଯେ ଆମର୍ ମହାଜନ ବୋଲା ଆରୁ ଦେଖୁଛେ, ସୁରପୁତ ସୁରପୁତ ଚାଟି ପକାଲା। Oh my God! କୁଲା ତେଲି ଜୁସ୍ ହେ। ଫାଇନାଲି ମିଲିଗଲା ଆମର କୁମଡ଼ା। ଚଲୋ ତୁଲି ନେମା ରେ ବାବୁ। ये, और ये देखो, ये कच्चा है। ये, घिचा, घिचा, घिचा। लो, चला। ये, ये बहुत बड़ी की। ये बहुत बड़ी। भाग, भाग, भाग। ଦେଖ ଫ୍ରେଣ୍ଡ, ଇଟା ଆମ ଘରେ ଦେଖ, ଇଟା ଟେକର୍ ଗୁଡ଼ା ବନିଛେ ଯେ ମୁଇଁ ନି ଦେଖିକରି ଆସଲି, ମକେ ଚାବି ଦେଲା ଦୁଇ ତିନ୍ ପଟ୍। ତ ଇମନକେ ଆଜି ମୁଇଁ ମର୍ଡର କରିଦେମି ନା ପୁରା। ମକେ ଜେଲ୍ ହେଲେ ହେବା ପଛେ ଯେନ୍ତା ପିଟା ପିଟୁଛେ। ଦେଖ କେନ୍ତା ଟେକ୍ନିକ୍ ନେ ଭିତରକେ ଗଲି ଆର୍ ପିଟୁଛେ ମକେ। କାଣା ତାର୍ ଇ ଜନମ୍ ନେ ଆର୍ ଜନମ୍ ନେ ମକେ ଦେଖି ନି ପାରେ, ଏନ୍ତା ପିଟି ଦେଇଛେ। ଏ ହେ ବୁଆ ଗୋ, ଏ ବୁଆ ଚାବି ଦେଲାନ ରେ ବୁଆ ନାଇଁ। ସାଲା ମତେ ଚାବୁଛି, ମତେ ଚାବୁଛି। ଚାପୁତା ମକେ ଚାବୁଥିଲୁ। ପିଟା ନା ପିଟି ଦେନି ଯେ ତାର ଇ ଜନମ୍ କାଟା ଆର୍ ଜନମ୍ ନେ ବି ଆମର୍ ଘରେ ଟେକର୍ ଗୁଡ଼ା ନି ବନି ପାରେ ହେନ୍ତା। ତ ଫ୍ରେଣ୍ଡ, ଦେଖଲ କେନ୍ତା ପିଟା ପିଟଲି ଯେ ଝାଡୁ ନେ। ଏଇଟା ଦେଖ, ମରି ମରି ଯାଇଛେ। ଛଟପଟି, ଛଟପଟି, ଛଟପଟି। ତାକର୍ ହାଲତ ଖରାପ କରିଦେଲି। ଦେଖ କେନ୍ତା ହେଇଯାଇଛେ ଟେକର୍ ମାନେ। ମକେ ଚାବୁଥିଲେ ଯେ ପୁହେ ମାନେ।